ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ଇଭିନିଂ। ଆଉ ଏଇଟା ହଉଛେ ଇଭିନିଂର ଟାଇମ୍, ଆଉ ଗୁରୁବାର ଦିନ ବ୍ଲଗ୍ ଏଖା ଏଇଟା, ଆଉ ଶୁକ୍ରବାର ଦିନେ ବ୍ଲଗ୍ ଦେମି। ଗୁରୁବାର ଦିନେ ଭିଡ଼ିଓଟା ବନେଇଥିନି ଆଉ ଶୁକ୍ରବାର ଦିନେ ଦେମି। ଆଉ ଭାବୁଛେଁ ମୁଇଁ ବେଶୀ ଗ୍ୟାପ୍ ନେଇ ରଖେଁ, ଆଉ ଯେନ୍ ଦିନ ବ୍ଲଗ୍ ତ ସେ ଦିନେ ନେଇ ଦେଇ ହୁଏ, ତାର୍ ଆର ଦିନେ ଏଖା ବ୍ଲଗ୍କେ ଦେଇଦେମି ବୋଲି ଭାବୁଛେଁ। ଆଉ ଛୁଆମାନେ ବି ଟିଉସନ୍ରୁ ଆସି ଯାଇଥିଲେନ, ତାର୍ ବାପା ବି ଅଫିସରୁ ଆସି ଯାଇଥିଲେନ, ବୋଲେ ଏଇଟା ଚାହା ବନଉଛେଁ, ସମସ୍ତେ ମିଶିକରି ପିଇମୁ। ଇ କମ୍ ଚାହା ଅଛେ ଯେନ୍ଟା, ହେଟା ତମରଟା। ଅଦାକେ ଟିକେ ଚୁପି କରିଦେଇଛି। ଚୁପା ହେଇଛି। ଫଡ଼ା ଫଡ଼ା ଦିଶୁଛି। ତମରଟା ବି ବେଶୀ ହେଇଗଲା ଦେଖ। ସେ କପ୍ କମ୍ ଅଛି। ଦେଖୁନ୍, ଚାହା କେନ୍ତା କରି ବନେଇଥିନି, ପୁରା 4 କପ୍ ଏଖା ହେଲା, ଆଉ ବେଶୀ ନି ହେଇ କି କମ୍ ନି ହେଇ। ଚାହା ବନେଇ କରି ଅଭ୍ୟାସ ହେଇଗଲାଣି। ଯେନ୍ ଜିନିଷ୍ ବି ଅଭ୍ୟାସରେ ପଡ଼ିଯାଏସି ନିକେ, ସେଥିର ମା ବା ଦରକାର ନାଇଁ ପଡ଼େନ, ସେ ଆପେ ଆପେ ହେଇଯାଏସି। ଆଉ ଦେଖୁନ୍, ଏଟା ଅଛି ଦାଦୁ ହିପ୍ସା ଟମ୍ ଆଣ୍ଡ ଜେରି ବାଗି ମାର୍ ଲାଗୁଥିସନ୍ ନ ସବୁବେଲେ। ମିଶିଥିଲେ ତ ବହୁତ ବଢ଼ିଆ ମିଶିଥିସନ୍। ଆଉ ପୁରା ଏକା ସାଙ୍ଗେ ପଢ଼ସନ୍, ଏକା ସାଙ୍ଗେ ଖେଲସନ୍, ସବୁ କରସନ୍। ଆଉ ଯେନ୍ ଦିନ ମାର୍ ଲାଗବେ ବୋଲେ ପୁରା ଘିଚା ଟଣା ହେଇକି ଯେନ୍ତା ମାର୍ ଲାଗସନ୍, ବହୁତ ବିରକ୍ତ ଲାଗି ଯାଏସି। ଆଉ ଏଇଟା ଚାହା ଯେନ୍ ବନେଇଥିନି, ସେ ଗଞ୍ଜକେ ବାହାରେ ରଖି ଦଉଛେଁ। ଆଉ କଢ଼େଇକେ ଏଇଟା ସକାଲେ ତରକାରୀ କଲାଟା ବୁତୁରେଇ ଦେଇଛେଁ, ମାଜିଦେମି। ଆଉ ଇ ଯେନ୍ ଏଇଟା ଅମୁଲ ପ୍ୟାକେଟ୍ ବାଲା ଯେନ୍ଟା ଆଇସି ଗୁରସ୍, ସେଟା ଏବେ ଆନିଛୁଁ, ବୋଲେ ଇ ପାଖେ ଅଛେ ନ ଦୁକାନ, ସେନୁ ଆନୁଛୁଁ। ଆଉ ସେ ପ୍ୟାକେଟ୍ ବାଲା ଗୁରସ୍ ନେ ଏଖା ଚାହା ବନଉଛେଁ। ଆଉ ଯେନ୍ ମାସିକିଆ ଯେନ୍ କରିଥିନୁ ଗୁରସ୍ ବାଲା ମାନଙ୍କର୍ନୁ, ଦେସନ୍ ଯେନ୍ ମାନେ, ବୋଲେ ସେଟା ବନ୍ଦ କରିଦେନୁ। ସବୁବେଲେ ଗୁରସ୍ ଛିଡ଼ି ଯାଉଥିଲା। ଅଧିକାଂଶ ଦିନ ତ ଛିଡ଼ି ଯାଏ, ଆରୁ ବାସେ ବି, ଗୁଟେ କେନ୍ତା କେନ୍ତା ବାସ୍ନା ଆସେ, ଭଲ୍ ନାଇଁ ଲାଗେ। ହେଥିର୍ ଲାଗି ବନ୍ଦ କରିଦେସୁନ ଭାବନୁ, ଆରୁ ବନ୍ଦ କରିଦେନୁ। ଆଉ ଇଟା ମୁଇଁ ମୁଗ୍ ଦାଲ୍କେ ଟିକେ ଭାଜି ଦେନି, ଆଉ ଭାଜି କରି ଇଟା ଧୁଇ କରି ଗଞ୍ଜା ଏଖା ବସେଇ ଦେମି ନ। ଆଉ ଏଟା ଚଉଲ୍ ସରି ଯାଇଥିଲା ଯେ ଚଉଲ୍ ଏଟା କାଟି କରି ଭରି ଦଉଛନ୍। ଆଉ ଏଟା ଏବେ ଛୋଟ୍ ଛୋଟ୍ ପାକେଟ୍ ଆନୁଛୁଁ ନ, ବଡ଼୍ ପାକେଟ୍ ନାଇଁ ଆନବାର୍। ବଡ଼୍ ପାକେଟ୍ ଆନଲେ ଡ୍ରମ୍ ନେ ଭରବାର୍ କେ ପଡ଼୍ସି, ତ କଧେଇ କରି ଆରୁ ବଡ଼୍ ପାକେଟ୍, ଯଦି ଛୋଟ୍ ପାକେଟ୍ ଆନଲେ ଟିକେ ଭଲ୍ ଚଉଲ୍ ନି ହେବା ବୋଲେ, ହଁ, ଏଇ ଛୋଟ୍ ପାକେଟ୍ଟା ଖାଇଦେଇ ସରେଇ ଦେମୁ ଭାବସୁଁ। ଆଉ ବଡ଼୍ ପାକେଟ୍ଟା ଆନଲେ କାଣା ହେସି କି ଯଦି ଖରାପ୍ ଚଉଲ୍ ବାହାରବା, ସୁରି ସୁରା ପୋକ୍ ହେଇଯାଇଥିବେ ବୋଲେ ଅସୁବିଧା ହେସି। ସେଟା ଫିରେଇ ବି ନି ହୁଏ, ଖାଇ ବି ନି ହୁଏ, ଏନ୍ତା ହେଇଯାଏସି। ଆଉ ଯେନ୍ ଦୁକାନୁ, ଗୁଟେ ଦୁକାନୁ ଆନୁଥିବ ବୋଲେ ତ ଫିରେ ବି ହେଇଯାଏସି, ବାକି ଅଲଗା ଅଲଗା ଦୁକାନୁ ଆନଲେ ଫିରେ ବି ନି ହୁଏ। ଆଉ ଏଟା ମୁଗ୍ ଦାଲ୍ ବସେଇ ଦେନି, ଆଉ ତାପରେ ନୁନ୍ ଟିକେ, ହଲ୍ଦି ଟିକେ ଦେଇଦେନି। ଆଉ କଚା ଯଦି ମାଖନ୍ ଥିଲେ ମାଖନ୍, ବାଇଗନ୍, ଆଲୁ ଦେଲେ ବି ଭଲ୍ ଲାଗ୍ସି, ଆଉ ଟିକେ ମସଲା ଦେଇଦେଲେ ବି ଭଲ୍ ଲାଗ୍ସି। ଆଉ ତାପରେ ଏଇଟା ନୁନ୍ ତ ଦେଇଥିନି ନ, ହଲ୍ଦି ଦେଇ ଦଉଛେଁ। ଖାଲି ହଲ୍ଦି ଆଉ ନୁନ୍ ଦେମି ନ। ଆଉ ଏଟା ପ୍ରେସର୍ କୁକର୍ ନେ ବସେଇଥିଲେ ବି ହେଇଥିତା ୟା, ତ ପ୍ରେସର୍ କୁକର୍ ନେ ନାଇଁ ବସେନ, ଘେଙ୍ଗଲ୍ ହେଇଯାଏସି ବୋଲିକରି ଗଞ୍ଜା ବସେଇ ଦେଇଛେଁ, ଜଲ୍ଦି ବି ହେଇଯାଏସି। ଆଉ ଏଇଟା ମସଲା ସରି ଯାଇଥିଲା, ସେଦିନ ଯେନ୍ ମସଲା ଜିରା ପାଉଡର କରି କରି ଯେନ୍ ରଖିଥିନୁ, ସେ ଜିରା ପାଉଡରକେ ଏଇଟା ମସଲା ଡବାନେ ଭରି ଦେନି। ବଡ଼ ଡବାଟେ ସବୁବେଲେ କାଁ ଯେ ଖୋଲୁଥିମୁ ନ ବୋଲିକରି ମସଲା ଡବାନେ ରଖିଦେନି। ଆଉ ଏଇଟା ଚଉଲ୍କେ ଧୁଇ ଧୁଆ ଦେନି। ଆଉ ଧୁଇବାର୍ ପାଏନ୍ ସେ ଏକ୍ୱାଗାର୍ଡ଼ରୁ ଏଖା ଆଇସି, ଧୁଆ ଧୁଇ ସେନୁ କରସି। ଆଉ ତାପରେ ଏଇ ଟାଙ୍କି ଯେନ୍ ଅଛେ, ଏଇ ଟାଙ୍କିର ପାଏନ୍କେ ରନ୍ଧା ବଢ଼ା କରସି। ମୁଇଁ ମିଠା ଡବା ବୋଲିକରି ଭାବୁଥିନି, ହେଲେ ଏଇଟା ମିଠା ଡବା ନାଇଁସେ, ତାର୍ ଭିତରେ ଅଛି କଡି। ବାହାର କରିକି ଦେଖେଇ ଦଉଛେ। ଏଇଟା ଦେଖ କଡି, ଆଉ ଏଇଟା ପାଏନ୍ ଅଛି, ଦିଶୁଛେ କି ନି ଯେ, ଏଇନେ ପାଏନ୍ ଅଛି। ଆଉ ଏଇଟା କଡି ଭେଣ୍ଡି ସାଙ୍ଗେ ମିଶେଇ କରି ରାନ୍ଧଲେ ଭଲ୍ ଲାଗ୍ସି। ଆଉ ଦେଶୀ କଡି ଯେନ୍ତା ଆମେ ଖାଲି କଡିକେ ରାନ୍ଧଲେ ଭଲ୍ ଲାଗ୍ସି, ଏଇଟା ଏନ୍ତା ଭଲ୍ ନାଇଁ ଲାଗେ। ଏଇଟା ଭେଣ୍ଡି ଭୁନା ସାଙ୍ଗେ ମିଶେଇ କରି ରାନ୍ଧଲେ ଭଲ୍ ଲାଗ୍ସି। ଏଇଟା ପହଲା ପହଲା ମୁଇଁ ଏନ୍ତା ଧଲା ଧଲାଟା ଏଇଟା ମୁଇଁ ଦେଖିକରି ମୁଇଁ ଏଇଟା ରସଗୁଲ୍ଲା ଅଛି ବୋଲି ଭାବୁଥିନି, ବୋଲେ ମିଠା ଅଛି ଡବାନେ ଭାବୁଥିନି। ଭଲ୍ କରି ଦେଖଲାକେ ଯାଇକି ଜାନି ହେଲା। ଆଉ ଏଇଟା କେତେ ପଡୁଛେ କହି ଦଉଛେଁ। ଏଇଟା 800 ଗ୍ରାମ ଥିଲା। ଆରୁ 800 ଗ୍ରାମ ସବୁ ଡବା ଡୁବି ସାଙ୍ଗେ 800 ଗ୍ରାମ ହେଲେ ଇନେ କଡି ଥିଲା 400 ଗ୍ରାମ। ଏଇଟା 225 ଟଙ୍କା ପଡ଼ିଛି। ଏଇଟା ଦେଖୁନ୍, ଏନ୍ତା ଏନ୍ତାଟା ଚାର୍ ପାଞ୍ଚ ପିସ୍ ଥିଲା, 225 ଟଙ୍କା ପଡ଼ିଛି। ଆଉ ଭେଣ୍ଡି ଭୁନା ସାଙ୍ଗେ ମିଶେଇ କରି ଖାଇଲେ ଭଲ୍ ଲାଗ୍ସି ନ, ଆର୍ ଦେଶୀ କଡି ବାଗିଆ ଲାଗ୍ବା କେ ନାଇଁ ଲାଗେ। ପହଲା ଭେଣ୍ଡିକେ କାଟି ଦେସି। ତାପରେ ଏଇଟା ଭେଣ୍ଡି କାଟି ଦଉଛେଁ, ଆରୁ ଭେଣ୍ଡିକେ ଟିକେ ଏଇଟା ଗୋଲ ଗୋଲ କରି କାଟିଲେ ମତେ ଭଲ୍ ଲାଗ୍ସି, ଆରୁ ଭାଜଲେ ଲମ୍ବା ଲମ୍ବା କରି କାଟସି, ଆଉ ଖଟା କଲେ ଏନ୍ତା ଗୋଲ ଗୋଲ କରି ଏଖା କାଟସି। ଆଉ ଏବେ ଏଇଟା ସୀତାଫଲ୍ ଯେନ୍ଟା ବଢ଼ର୍ ବି ଜଲ୍ଦି ମିଲିଗଲାନ, ଏଇଟା ଖାଇଥିନୁ ଜରିନେ, ଗୁଟେ ନ ଥିଲା ଯେ ଏଇଟା ମୁଇଁ ଖାଇଥିନି, ଜରିନେ ଅଛେ। ଆଉ ତାର୍ ଉପରେ ଏଇଟା ତୁନ୍ସାକେ କାଟୁଛେଁ। ଆଉ ଭେଣ୍ଡି ନିକେ କାଟି କରି ଯଦି ତଲେ ପାଏନ୍ ପୁନି ପଡ଼ିଥିବା ବୋଲେ ପୁଛି ଦେଲେ ଯାଇକି, କି ଜାଣା ଜିନିଷ୍ ଗୁଟେ ଦେଇକରି ଉପରେ କାଟବାର୍ କଥା, ଯେନ୍ ପାଏନ୍ ପଡ଼ି ଯାଏସି ସେଟା ପୁରା ପାତ୍ ଦେଇଦେଲେ ସଲି ଯାଏସି। ଆଉ ଇଥିର୍ ଲାଗି ସାଙ୍ଗେ ସାଙ୍ଗେ ପୁଛି ହେଲେ ଦେବାର୍ କଥା କି ତଲେ କାଣା ଜିନିଷ୍ ଗୁଟେ ଦେଇକରି ଭେଣ୍ଡିକେ କାଟବାର୍ କଥା। ଆଉ ଇଟା କଡିକେ ଛୋଟ୍ ଛୋଟ୍ କରି କାଟି ଦଉଛେଁ। ଆଉ ପାଏନ୍ ଭିତରେ ଅଛେ ବୋଲେ କଲର୍ ଧଲା ନି ଦିଶବା, ଏନ୍ତା ଏଖା ଦିଶୁଛେ। ପାଏନ୍ ଭିତରେ ଥିଲେ ଆଉ କେନ୍ତା ଦିଶବା? ପୁରା ଛୋଟ୍ ଛୋଟ୍ କରି, ଛୋଟ୍ ଛୋଟ୍ କରି କାଟି ଦଉଛେଁ। ଆଉ ଆପଣମାନେ ଯଦି ନୂଆ କରି ମୋର୍ ବ୍ଲଗ୍ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ଟେ ବି କରିଦେବେ। ଆଉ ଭିଡ଼ିଓ ବନାବାର୍ ଲାଗି, ବ୍ଲଗ୍ ଦେବାର୍ ଲାଗି ବହୁତ ମେହନତ ଲାଗ୍ସି, ଆଉ ଆପଣମାନଙ୍କର ଲାଇକ୍ ଗୁଟେ ନେ ବହୁତ ଖୁସି ମିଲସି। ଇଥିର୍ ଲାଗି ପ୍ଲିଜ୍ ଲାଇକ୍ଟେ କରିଦେବେ, ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି ଜଣାବେ। ଦେଖୁନ୍, ନିଜେ ଜାଣା ଭୁଲ୍ କଲେ ନିଜରଟା ନିଜେ ଜାନି ନି ହୁଏ। କିଏ ଯଦି ସେଟା କହେଲେ ଯାଇକି ଜାନି ହେସି ଯେ ହଁ, ଇଟା ମୁଇଁ ଭୁଲ୍ କରିଛେଁ ବୋଲିକରି। ଇଥିର୍ ଲାଗି କମେଣ୍ଟ କରି କରି ଜଣାବେ, କେନ୍ତା ଲାଗୁଛେ ଭିଡ଼ିଓଟା, କାଣା ଭୁଲ୍ ରହୁଛେ, କାଣା ଠିକ୍ ଅଛି। ଆପଣମାନେ କମେଣ୍ଟ କରି କରି ଜଣାବେ ଯଦି ବୋଲେ ଯେ କି ଜାନି ହେବା। ଆରୁ ଭାତ୍ ହେଇଯାଇଥିଲାନ, ମୁଗ୍ ଦାଲ୍ ବି ହେଇଯାଇଥିଲାନ, ଆଉ ବେସର ବି ବାଟି ଦେଇଥିନିନ। ଆଉ ଏଇଟା କଡିକେ ଭଲ୍ କରି ଟିକେ ଧୁଇ ଦଉଛେଁ ଆଉ ସିଝେଇ ଦେମି। କଡିନେ ଟିକେ ଯେନ୍ତା କଲେ ବି କେମିକାଲ ଦେଇକରି ଏଖା ଡବାନେ ରଖିଥିବେ, ତ ଦୁଇ ତିନ୍ ପୁର୍ ଧୁଇ ଦେନି। ଆଉ ତାପରେ ଏଇଟା କଡିକେ ଦେଇ ଦଉଛେଁ, ଟିକେ କଢ଼େଇନେ ପାଏନ୍ ବସେଇ କରି ଏଇଟା ଦେଇଦେନି। ଆଉ ତାପରେ ନୁନ୍ ଟିକେ ବି ଦେଇଦେନି। ଆଉ ମୁଇଁ ଜାଣା ବି ସିଝାଲେ ନୁନ୍ ଟିକେ ଦେଇଦେସି, ସିଝଲା ବେଲେ ଟିକେ ନୁନ୍ ଭେଦବା ବୋଲିକରି। ଆଉ ଏଇଟା ସିଝି ସାରିଥିଲାନ, କାଢ଼ିଦେନି। ଆଉ ଏଇଟା ଟିକେ ନ ପାଏନ୍ ଥିଲା, ଗରମ ପାଏନ୍ ବୋଲେ ପକେଇଦେନି। ଆଉ ସେ କଢ଼େଇନେ ଏଖା ଏଇଟା ରାନ୍ଧିଦେମି। ପହଲା ଦାଇଲ୍କେ ପଝି ଦେସି ବନି, ଆଉ ଦାଇଲ୍କେ ପଝି ଦଉଛେଁ। ଆଉ ଏଇଟା ସକାଲେ ବେଲି ପୁରୀ କରିଥିନି, ପୁରୀ କରିଥିନି ବୋଲେ ଏଇଟା ସେ କଢ଼େଇନେ ତେଲ୍ ଥିଲା, ତ ଢାପି କରି ରଖି ଦେଇଥିନି। ଆଉ ଯେତେ ୟୁଜ୍ ହେବା, କରମି, ଆଉ ଯାହା ଅଗଲି ଯିବା ରାତିରେ ତେଲ୍କେ ଭରି ଭୁରା କରି ରଖିଦେମି ଡବାନେ। ଆଉ ରାତିର୍ ବେଲି ବି ବହୁତ କାମ୍ ଥିସି। ଛୁଆମାନଙ୍କର ଟିଫିନ୍ ଡବା ମାଜବାର୍ ଥିସି, କପ୍ ମାନେ ମାଜବାର୍ ଥିସି, ତାପରେ ଗ୍ୟାସ୍କେ ପୁଛାପୁଛି କରି କରି ରେଡ଼ି କରସି। ଆଉ ସକାଲେ କାଣା ନାସ୍ତା ନେଇକରି ଯିବେ, ସେଟା ଫିର୍ ଅଧା ରେଡ଼ି କରବାର୍କେ ପଡ଼ସି। ଏନ୍ତା କରି ବହୁତଟେ କାମ୍ ହେଇଯାଏସି ରାତିର୍ ବେଲିଟା। ଆଉ ଦିନ୍ ବେଲି ଇମାନେ ନେଇ ଖାନ୍ କିନି, ନେଇ ଖାଇଥନ୍ ବୋଲେ ରାତିର୍ ବେଲି ଟିକେ ଭଲ୍ କରି ରାନ୍ଧବାର୍କେ ବି ପଡ଼ସି, ନି ହେଲେ ରାତିରେ ଲାଇଟ୍ ଖାନା ଏକା ଖାଇବାର୍ କଥା। ବାକି ଆମର୍ଟା ଦିନ୍ ବେଲି ଲାଇଟ୍ ହେସି ଆଉ ରାତ୍ ବେଲିଟା ହେଭି ହେଇଯାଏସି ସବୁବେଲେ। ଇମାନେ ଅଫିସ୍ ନେଇ ଖାଇଥନ୍ ବେଲେ ଟିକେ ଆସ୍ଲେ ଖାଇବାର୍ ଲାଗି ହେଭି ଖାନା ପସନ୍ଦ କରସନ୍। ଆଉ ଅଫିସ୍ରେ ବେଶୀ ଖାଇଦେଲେ ଝୁମରା ଲାଗ୍ସି, କାମ୍ କରି ନି ହୁଏ ବୋଲସନ୍, ଆଉ ବେଶୀ ନାଇଁ ଖାନ୍, ହାଲକା ଖାଇଥିସନ୍। ତ ସକାଲ୍ ବେଲି ମାନେ ବି ନାଇଁ ଖାନ୍ ବେଲେ ଆମେ ବି ଏତେ ହେଭି କିଛି ରନ୍ଧା ବଢ଼ା ନାଇଁ କରୁଁ, ଏତେ ତରକାରୀ ପତର୍ ରନ୍ଧା ବଢ଼ା ବି ଆମେ ନାଇଁ କରୁଁ। ତାପରେ ଇଟା ଭେଣି ଭାଜି ଦେନି, ଆଉ ତେଲ୍ ଅଗଲି ଯାଇଥିଲା, ସେ ତେଲ୍ ଏକା ମସଲାଟା ବି ଭାଜି ହେଇଗଲା। ଆଉ ଇଟା ସୁସୋ ବେସର କିନି ବୋଇଲେ ବେଶୀ ଭାଜବାର୍ କି ନେଇ ପଡ଼େ। ଇଟା ଟିକେ ଘାଟି ଦେନି, ତାପରେ ଟମାଟୋ ଦେଇ ଦେଉଛେଁ। ଟମାଟୋ ତିନିଟା ଦଉଛେଁ। ଟମାଟୋ ଟିକେ ବେଶୀ ଦେଲେ ଯାକି ଭଲ୍ ଲାଗ୍ସି। ଆଉ ଇଟା ଟିକେ ଦେଶୀ ଟମାଟୋ ନାଇଁ ସେ କିନି, ବୋଇଲେ ଖଟା ବି ଏତେ ନେଇ ଲାଗେ। ଆମେ କରଡି ଖଟା ଅଛେ ବୋଲିକରି ଖଟା ଲାଗ୍ବା, ନେଇ ହେଲେ ଏତେ ଖଟା ନେଇ ଲାଗେ। ଦେଶୀ ଟମାଟୋ ହେଲେ କାଣା କି ଖଟା ଲାଗ୍ସି। ଆଉ ଏଟା ନୁନ୍ ଦେଇଦେନି, ନୁନ୍ ଦେଇ ଦେଇଛେଁ। ତାପରେ ଏଟା ହଲ୍ଦି ଦେଇ ଦେଉଛେଁ। ଆଉ ମିର୍ଚା ପାଉଡର ଦେଖା, କେତେ ପ୍ରକାର ମିର୍ଚା ପାଉଡର ରଖିଛେଁ, କେନ୍ଟା ରାଗଟା, କେନ୍ଟା କଲର୍ ଆସବାରଟା। ଆଉ ତାପରେ ଏଟା ଟମାଟୋ ବିଲି ଗଲା। ତାପରେ ଏଟା କରଡି ଦେଇଦେନି, ଆଉ ଟିକେ ଭଲ୍ କରି ଘାଟି ଦଉଛେଁ। ଆଉ ଯାଁ ଜିନିଷ୍ ହେଲେ ମସଲା ସାଙ୍ଗେ ଟିକେ ଭଲ୍ କରି ନେଇ ଘାଟିଲେ ଭଲ୍ ନାଇଁ ଲାଗେ। ସାଙ୍ଗେ ସାଙ୍ଗେ ପାଏନ୍ ଦେଇଦେଲେ, ଆଉ ଭଲ୍ କରି ଟିକେ ଘାଟି କରି ପାଏନ୍ ଦେଲେ ଟିକେ ଭଲ୍ ଲାଗ୍ସି। ଏଟା ମୋର୍ ଭେଣି ଖଟା ହେଇଗଲା, ଏଟା ମୋର୍ ଭେଣି ଖଟା ହେଇଗଲା। ଆଉ ଇମାନେ ଭାଜୁଛନ୍ ଏଟା ବାଇଗଣ। ପନିର ଆନିଥିଲେ, ହେଲେ ବାଇଗଣ କେଜି 120 ଟଙ୍କା ହେଇଛେ, ଅଧା କେଜି ଆନଲେ। ବାଇଗଣ ଦାମ ହେଇଛେ, ବାଇଗଣ ଖରାପ ହେଇଯିବା, ପନିର ପାଲକେ ଥଉ ବୋଲିକରି ଏଟା ବାଇଗଣକେ ରାନ୍ଧୁଛନ୍। ପନିରକେ ରଖିଦେଲା, ବାଇଗଣ ଫ୍ରାଏ କଲାନି। ହଁ। ଏନ୍ତା ଦିନ ବି ଆସିଗଲାନ। ବାଇଗଣ 120 ଟଙ୍କା କିଲୋ। ଯେ 120 ଟଙ୍କା କିଲୋ ବୋଇଲେ ସବୁକେ କାଁଜେ କରିଦେଲ, 2 ଦିନ ନି ପଚିସି ତ। ଡରି ଡରି କରି ଭାଜି, ମାଛ୍ ଭାଜିଲେ ଯେନ୍ତା ଡରି ଡରି କରି ଭଜା ହେସି ନି, କେନ୍ତା ଭାଜୁଛ? ଟମାଟୋ କମ୍ ଦେଇ ଦେଇଛେ, ଟମାଟୋ ବେଶୀ ଦେଇଥିତ ଆର୍ ବାଇଗଣ କମ୍ ଦେଇଥିତ କିନି। ବା ଗୋଲ ଗୋଲ ଦେଇଦେବ ନ କେନ୍? ଏଟା ଗୋଲ ଗୋଲ ଦେଇଦେଲେ ସେ ବାଇଗଣ ସାଙ୍ଗେ ଏଟା ପକି ଯିବା। ଆର୍ ତାପରେ ମସଲା ଦେବ। ଭଜା ମସ୍ତ ହେଇଛେ ତମର ବାଇଗଣ ଭଜା। ଗୋଲ ଗୋଲଟା କେନ୍ତା ଚାର୍ ଫାଲ ହେଇଗଲା। ପଛେ ଫାଲ ହେବା। ଫ୍ରାଏ ହେଇସାରଲେ ତ ଫାଲ ହେବା। ଯେ ତେଲ୍ ଟିକେ ବେଶୀ ହେଇଗଲା। ତେଲ୍ ଟିକେ ବେଶୀ ହେଇଗଲା। ହଁ, ଟିକେ ବେଶୀ ହେଇଗଲା। ଆଉ ଏଟା ବାଇଗଣ ଭଜା ଭଲ୍ ଲାଗୁଥିଲା, କାହେଲେ ପୁରା ତାଜା ବାଇଗଣ କିନି, ଏଥିର୍ଲାଗି ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ମଝିନେ କାଟି କାଟି ଦେଇଥିଲି କିନି, ଏଥିର୍ଲାଗି ପୁରା ହେଇ ସାରିଲା ବେଲକେ ଏଇଟା ପିସ୍ ପିସ୍ ହେଇଗଲା। ଆଉ ଟମାଟୋ ବି ବିଲି ଯାଇଛେ ବୋଲେ ଭଲ୍ ଲାଗୁଥିଲା। ତାପରେ ଏଇଟା ଖାନା ପିନା ଦେଇ ଦଉଛେଁ। ଆଉ ଜଲ୍ଦି ଖାନା ପିନା ଏବେ କରିଦେବାର୍ ଲାଗି ଚେଷ୍ଟା କରୁଛୁଁ, କାଁ ହେଲେ ଯେ ଛୁଆମାନଙ୍କର ବି ରେଗୁଲାର କ୍ଲାସ୍ ଆରମ୍ଭ ହେଇଗଲାନ। ପରୀକ୍ଷା ଥିଲା ବେଲେ ଦିନେ ଛାଡ଼ି ଦିନେ ଯାଉଥିଲେ, ତ ଏବେ ପୁରା ରେଗୁଲାର କ୍ଲାସ୍ ଯିବେ ବୋଲେ ଜଲ୍ଦି ଖାଇକେ ଜଲ୍ଦି ଶୁଇଲେ ତ ଜଲ୍ଦି ଉଠି ହେବା। ହେଥିର୍ଲାଗି ଏବେ ଖାନା ପିନା ଜଲ୍ଦି ସାରି କରି କାମ୍ ଧାମ୍ ବି ଜଲ୍ଦି ସାରି ଦଉଛେଁ। ଆଉ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା।